ଆଜି ବନାମା ଏଟା ଚୁଡ଼ା ଉପମା ଟିକେ, ମୁଗଫଲି ମଞ୍ଜି, ଏଟା ସବୁ ଜିନିଷ୍ ଲାଗବାରଟା। ଆର୍ ଲେସିଙ୍ଗା ପତର୍ ବି କେନେ ଉଡ଼ି ଯାଉଛେ ନି କେଁ ବୋ? ତତେ ଦେନି ଯେ। ଆଦି ଲେସିଙ୍ଗା ପତର୍, ହଲ୍ଦି ଡବା ଟିକେ ଆନୁ। ତେଲ୍ ପକାମା, ଜିରା, ତାପରେ ଏଟା ସବୁ ପକେଇକରି କର୍ମା। ଛୁଆମାନେ ଖାଇବେ ଜଲ୍ଦି କରି। ଆର୍ ଏଟା ହେଇଗଲା ମୋର୍ ଚୁଡ଼ା ଉପମା ରେଡ଼ି। ସବକୁ ଟିକେ ଟିକେ ଦେଇଦଉଁ, ଖାଇବେ ସବେ। ସବକର୍ ଲାଗି ତ କରାହେଇଛେ କଢ଼େ। ଦୁଇଟା ଖାନା ପିନା, ଆର୍ ଆମର୍ ମୃତ୍ୟୁଞ୍ଜୟ ମନ୍ତ୍ର ବାଜୁଛେ। ଆଜି ଟିକେ ଲେଟ୍ ହେଇଗଲା ତ, ପାଇପ୍ ଲଗାନୁ ବେଲେ ନି ବଜେଇ ପାରିନୁ। ଆମର୍ ନାନୀ ଘରେ ଦେଇଥିଲେ, ଖରାପ ହେଇଯାଇଛେ ବୋଲଛନ୍। ଆରୁ ବେଦଉଛେ ବୋଲଛନ୍ ତ। ପାଚିଥିବା କେଁ ରେ? ବେଦେଇ ଯାଉଛେ। ଇଟା ମଞ୍ଜି ହେଲାନ କେଁ ରେ? ହେରା କାହିଁ କାଟି ହେବା ଗୋ? ନି ହଉଛି, ଧରି ବି ନି ହେବାର୍। ହେଟା ସେ ବଜାରରୁ ଆନଲାଟା ବଢ଼ିଆ ହେଇଛେ। ହେଟା ରାନ୍ଧମା। ଏଟା ବେକାର ଲୁଭରଟା ଲୁଭେ ଗଲା। ଖାଏମୁ ନ ପାଞ୍ଚ ବେଲ୍ ବୋଲଥୁନୁ। ଇଟା ବେଲେ, ହେଟା ବେଲେ, ହେତୁରଟା ଫାଲେ ଫିର୍ ଫିକା ହେଲାନ, ବେଲେ ବୋଲଥୁନୁ। ଏ ବେକାର ହେଇଗଲା। ବେଦବେଦା ହେଇଛେ? କାଇଁ ବେଦବେଦା ହେଇଛେ ରେ? ଟାଉନରୁ ତ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ସବିଆ ସ୍ୱାଗତ କରୁଛେଁ ଆଜିର ଭିଡ଼ିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ ଶୁକ୍ରବାର, ତାରିଖ ହେଇଗଲାନ 17 ତାରିଖ, ଆର୍ ଆମର ତ ଭାତ ହେଇଗଲାନ, ଭାତ ଆରୁ ଯେ ବରି ପାତଲଘଣ୍ଟା ହେଇଗଲାନ। ଛୁଆମାନେ ମୋର୍ ଫୋନ୍ ଖେଲୁଥିଲେ, ଭିଡ଼ିଓ ନି କରି। ଆର୍ ତାପରେ ଯେ ଏବେ ପଣସ ଚିପ୍ସ ଟିକେ ଛାନମା, ଗ୍ରାଇଣ୍ଡର ନେଇଛେଁ, ଗ୍ରାଇଣ୍ଡରର ଗିନା ନେଇଛେଁ ମସଲା ବାଟବାର୍ ଲାଗି। ଆରୁ ଚିପ୍ସ ଛାନମା, ବରି ପାତଲଘଣ୍ଟା ଆଉ ଚିପ୍ସ। ଏଟା ଚୁଡ଼ା ଉପମା କରିଦେଇଥିଲି ଅଛି, ଖାଇବାର୍ ନି ତେଲ୍ ମୁଇଁ। ତ ନବ ଏଛେନ୍ ଖାଇବ ବେଲେ ଭାତ ଖାଇନି ହୁଏନ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା ଆଜି କର୍ମା ଚାଲୁନ୍, ଦିନ ଭରର ଭିଡ଼ିଓ ଦେଖମା ଚାଲୁନ୍। ଫିର୍ କଦଲୀ ଖାଇମୁ ବୋଇଲେ ନେଇ ଦଉଛେଁ ଦୁଇଟା। ଏଇଟା ବାଲ୍‌କେ ତ ପୁରା ଚୁଟୁମୁଟୁ କରି ବାନ୍ଧି ଦେ ଏନ୍ତା ଲାଗି ଯାଉଛେ, ଏଇଟା ବାନ୍ଧି ଦେଇଛେଁ ଚୁଟୁମୁଟୁ କରି। ପଣସ ପକୁଡ଼ା, ପକୁଡ଼ା ଚିପ୍ସ ନ ହେଟା। ପକୁଡ଼ା ବୋଇଲେ ଅଧିକା ଟିକେ ଲାଗ୍ସି ବୋ, ଆର୍ ପାଉଡ଼ର ଏଇଟା ଚିପ୍ସ ହେବା। ପଖାଲ ଭାତ ଥି। କେତେ ଏଇଟା କରାହେଇଛେ? ଏତ୍କି ଲୋକକେ ଏତେ ନି କଲେ ହେଲେ ହେବା କେଁ? ଚାଲଲା, ଷ୍ଟାର୍ଟ ହେଇଗଲା ମୋର୍ ପଣସ ଚିପ୍ସ ଛନା। ତରକାରୀ ଖାଇ ଖାଇ ପୁରା ବୋର୍ ଲାଗି ଯାଇଥିଲା ନ। ଦୁଇଟା ପଣସ ତ ଫିକି ଦେଲୁ ବୋଲି, ନି ହେଲେ ତ ନି କହନ। ଆଜ୍ଞା, ଏଇଟା ଆଣିଥିଲି ବଜାରରୁ ଆନଲା ପଣସ ଏଇଟା। ଏଇଟା ଚାଲିଛେ ମୋର୍ ପଣସ ଚିପ୍ସ ଛନା। ବାବୁ, ଖାଇଲୁ, ଭଲ୍ ଲାଗଲା କେଁ ରେ? ଭଲ୍ ଲାଗଲା? ପଖାଲ ଭାତ ଥି ଖାଇମା, ଭଲ୍ ଲାଗବା। ଫୋନ୍ ମାଗିଛେ ଫିର୍ ବୁଢ଼ା ଆମର୍। ଚିପ୍ସ ଛନା ଚାଲିଛେ, ଆରାମ ଥି ଖାଇସି ବେନି ଆମର୍ ପାରିଆଲଟା। ମତେ ରଡୁଥିଲା, ମୋର୍ ପେଟନେ ରଖୁ ବୋଲା ବେଲେ ସେ ଯେ ମାନେ ଯେ ନୁରି ନି ପାଏବାର୍, କାଣି ମାନେ ନୁରି ନୁରି ଅଥା। ଆର୍ ମତେ ହେଟା ରଡୁଥିଲା ଉପରୁ, ମୋର୍ ପେଣ୍ଟ ସାର୍ଟ କେନେ ରଖିଛୁ ମାନେ ବୋଲିକରି। ଆଲଣା ଥି ନୁରବାର୍ ନି ଆର୍ ଉପରକେ ସିଧା ପଲେଇଛନ୍ ପେଣ୍ଟ ସାର୍ଟ ଖୋଜି। ରେଡ଼ି ଆର୍ ବଢ଼ିଆ ତ ଦିଶୁଛେ, କେନ୍ତା ଲାଗୁଛେ ଯୁବା କି ଜାନେ। କେନ୍ତା ଲାଗୁଛେ ପଣସ ଚିପ୍ସ? ବାପା ଏଇଟା ଖାଇ ବସଲେନ, ଭଲ୍ ଲାଗୁଛେ ବୋଲୁଛନ୍। ଷ୍ଟାର୍ଟ ହେଇଗଲାନ ଆମର୍ ଖାନା ପିନା। ଏଟା ବାବୁ ଭାତକେ ବରି ତୁନ୍ ଥି ଚିଟକି ଦେଇଛେ ଆର୍ ଖାଉଛେ ନିନି ହେଟା। ପଣସ ମାନେ ନି, ପଣସ ଚିପ୍ସ ପରେ ଭକୁଆ ମାନେ ନି ଖାଉନ୍ ରେ ବୁଆ। କାଣା କରସି ଯେ ମୁଇଁ ଏଥି କେ ଜାନେ। କାଉଁ ବୋଲୁଥିଲେ, ବରଫ ବାଲା ଘରକେ ଡାକି ଦେଇଥିଲେ, ଫିରେଇ ଦେଲେ ଆର୍ ଫିର୍ ଗଲେ ଆର୍ ବରଫ ଆନିଛନ୍ ସବୁ ଆର୍ ଖାଉଛନ୍। ରାମ, ଖାଇସାଇଲୁ ନ? ଏଟା ଚାଲିଛେ ଆମର୍ ଭୁଜା ମସଲା ଖାଇବାରଟା। ଏଟା ବି ସବୁ ଖାଇ ବସିଛନ୍। ବାବୁ ବାହାରେ ପଟି ଗନେ। ଏଟା ଇଭିନିଂ ୱାର୍କରେ ତାର୍ ବାପା ନିନି ଆର୍ ସେ ବାବୁ କରି। ବାରିଆଡ଼େ ଟିକେ ଆଇଛେଁ ଆର୍ ଆମର୍ ପଟା ଉପରେ ଗୋଡ଼ ହଲେଇ ହଲେଇ ଟିକେ ବସିଛେଁ ଇଟା। ଆରୁ ଟିକେ ତ ବଢ଼ିଆ ଲାଗୁଛେ ଇଆଡ଼େ ବାରିଆଡ଼େ। ଆର୍ ଆମର୍ ଆକାଶମଲ୍ଲି ଗଛ୍କେ ଦେଖୁନ୍, ପୁରା କେତେ ଥର ଏ ଗଛ୍କେ ବନ୍ଧୁ କାଟ୍ଲୁନ, ହେଲେ ବଢ଼ୁଛେ ନ, ହେନ୍ତା ଚାଲିଛେ ନ। ଏଥର ତ ପୁରା ସିଧା ସିଧା କେତେ ଡେଙ୍ଗା ହେଲାନ ପୁରା। ବଢ଼ିଆ ଲାଗୁଛେ, ମଶା ପଟେ ପଟେ ଚୁମ୍ବନ ଦେଇ ବସଲେନ। ସେ ବୋଲଛେ ମୁଇଁ ଦେମି, ସେ ବୋଲଛେ ମୁଇଁ ଦେମି, ହେନ୍ତା କରୁଛନ୍। ଠିକ୍ ଅଛି, ଯାଉଁ ଘର ଆଡ଼େ। ମଶା ମାନକର୍ ଚୁମ୍ବନ ଖାଇବାର୍ ଠାନୁ ଘର ଆଡ଼େ ଯାଇକରି ବସବାର୍ଟା ଭଲ୍ ଏ। କୁଲେର୍ ଗଛ୍ ଆର୍ ଶାଗ୍ ନି ହେଲାନ କେଁ? ଆଜି ମାକଡ଼ ଖାଇଦେଲେ। ପାରେ କେ ଖତମ୍। ଆଜି ମାକଡ଼ ଖାଇଲେ ଯେ। ଆରୁ କର୍ଲା ଗଛ୍ ବଢ଼ିଆ ହେଇଛେ ଇଟା। ମାୟା ଗଛ୍ ବି ବଢ଼ିଆ ହଉଛେ। ଏ କର୍ଲା ଗଛେ ବହୁତ କର୍ଲା ଫଲବା ବୋ। ଖରା ମାସେ ହେଲା କର୍ଲା ଗୁଟେ ଅଲଗା। ହେ ମାୟା ଗଛ୍ ବି କାଟିଥିନୁ, କେତେ ପାଙ୍କଲିଛେ। ଘୁରିକିନା କେନ୍ତା ପଡ଼ିଛେ। ଆମର୍ ହେଟା ହେଇଗଲାନ ଭାତ୍ ଦାଏଲ୍, ଆର୍ ମୁଇଁ ଏଟା ରାପି କରି ତ ନେଇଛେ। ମୋର୍ କାମ୍ ଟିକେ କରିଦେସି ବେଲେ ଗୁଟେ ଜାଗାକେ ଯିବାର ଅଛି ଟିକେ। ଗୁଟେ ଜାଗାକେ ବେଲେ ମୋର୍ କାମ୍ ତ ଜାନିଛନ୍, ମିଟିଂ କରା, କଥାବାର୍ତ୍ତା ଟିକେ SHG ମା ମାନକର୍ ସାଙ୍ଗେ। ଆର୍ ନାଇଁ ହେଲେ କିଛି ନାଇଁ ସେ ମିଟିଂ କରବାର୍ ନାଇଁ ନା, ମା ମାନକର୍ ସାଙ୍ଗେ ଟିକେ କଥା ହେବାର୍ ଅଛି। ଆରୁ କାଣା ଗା, ହେଟା ଭାତ୍ ଦାଏଲ୍ ହେଇଯାଇଛେ, ଆର୍ କାଣା ରାନ୍ଧମା ଯେ କିଏ ଜାନେ। ଆର୍ ବାଲ୍ ତ ମୋର୍ ଚୁଟୁମୁଟୁ କରି ବାନ୍ଧି ଦିଅନ୍ତା ଲାଗୁଛେ, ହେଥିର୍ଲାଗି କ୍ଲିପ୍ଟା ଏଟା ଲଗେଇଛେ, ନିନିଟା ଭଲ୍ ଲାଗୁଛେ ଯେ। ଆର୍ ତେଲ୍ ଲଗେଇକରି ମୁଇଁ ରାପି ନି ହେବାର୍, ତାହେଲେ ମତେ ଏନ୍ତା ହେଇକରି ରହେବାର୍ ଲାଗି ଭଲ୍ ଲାଗ୍ସି, ତେଲ୍ ଲଗେଇକରି ଦିନେ ଦୁଇ ଦିନ, ତାପରେ ରାପି ହେଲେ ଭଲ୍ ଲାଗ୍ସି। ଯୋ କାଣା କାଣା ରାନ୍ଧମା ଯେ, ମିଲ୍ ମେକର୍ ଟିକେ ଭାଜ୍ମି କି ଆଲୁ ଭାଜ୍ମି ବୋଲି ଭାବୁଛେଁ ଇଟା। ପୁରା ନି ଭାବି ସାରବାର୍ ତାହେଲେ କାଣା ରାନ୍ଧମି ବୋଲିକରି। ବେଲ୍ ବୁଡ଼ି ଗଲାନ। ଆଜ୍ଞା ମାନେ ତ ଯାଇଛନ୍ ହେଟା ଇଭିନିଂ ୱାର୍କରେ। ଚାଲିଛେ ମିଲ୍ ମେକର୍ ଭଜା ଟିକେ। କହିଲୁ ମସଲା ମସଲି ଏନ୍ତା ପାତଲା ଟିକେ ଦେଇକରି କଲେ ବଢ଼ିଆ ଲାଗ୍ସି ତ। ଏଟାକେ ଛାନିକରି କଲେ ବି ବଢ଼ିଆ ଲାଗ୍ସି। ସକାଲେ ତ ପଣସ୍ ଚନା ଖାଇଛୁଁ ଆର୍ କାଣା କି। ମାସ ତାମାନେ କେତେ ଦିନ ଫେଲ୍ ହେଇଛେ ବୁଝେ ଆଜ୍ଞା? ଯେନ୍ ବିଲ୍ରେ, ହଁ। ଆଉ ଏପ୍ରିଲର ଯେନ୍ 15ରୁ 30। ଆମର୍ ଦଲ ବଲ ଇଟା ଚେତିଛନ୍ ତାଇଲ୍ ଇଟା ନିନି ବି। ବାବୁ, ବାବୁ ଟିକେ ଦେଖ। କେନ୍ ଦିଶବାର୍ ନି ଯେ। ଶୁଇବାର୍ ନି ତାହେଲେ ଆଜକା 11 ବାଜି ହେଲାନ। ଲେଟ୍ ତକ୍ କେ ଶୁଇଛନ୍, 5, 4:30, 5 ପାଖାପାଖି ବେଲିଆ ହେଲାନ। ହେଥିର୍ ଲାଗି ଝୁମରା ନି ଲାଗ୍ବାର୍ ବୋଲଛନ୍, ଆଜ୍ ଚେତିଥିମୁ ନାଟ୍ କର୍ମୁ ବୋଲଛନ୍। ଗାଦ୍ ଗାଦ୍ ଏନ୍ତା ଲାଗୁଛେ ପରେ ଇ ଅଧରାତି। କାଣା କହେବ ଏମାନକର୍ କଥା। ସବୁ କାମ୍ କବାର୍ ସରେଇକିରି ଆସୁ ଆସୁ କେଭେ ବି 10 ବଜେ କି ତ ନି ପହଞ୍ଚି ପାରବାର୍ ଉପରକେ ଶୁଇବାର୍ଟା। ପୁରା 11 ଏଖା ହଉଛେ, କେନ୍ ଦିନେ 10:30, କେନ୍ ଦିନେ 11, ଏନ୍ତା ଚାଲିଛେ ନ। କେତେ ମୋଟା। କେତେ ମୋଟା? ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। କୁକୁରମାନେ ଭୁକଲେନ, ଲୋକ୍ ତ ଶୁଇଦେଲେନ ଆମର୍ ପାଖର୍ ଆଖର୍ ଲୋକ୍, ଆମର୍ ଘରକେ ଛାଡ଼ି କରି ଖାଲି। ହେଁ? ହେନ୍ତା କେଁ? କାଁ ବୋଲଛେ ନିନି ହେଟା ଶୁନୁଛନ୍। ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଫିର୍ ଭଲ୍ ହେଇକରି ଥିମା ବେଲେ କାଲ୍‌କେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ନି ଶୁଅନ୍ ଭୂତ ମାନେ ଆଜକା, ଭୂତ ମୁଢ଼ି ମାନେ ନି ଶୁଅନ୍, ରାତି ଚେତି ଥିବେ ନା ପରେ।